ମଝି ଚାର ବର୍ଡର ଅଛେ, ଉପରେ ଗୁଟେ ବର୍ଡର ଆର୍ ତଲେ ଗୁଟେ ବର୍ଡର। ଏଟା ଲାଇଟ କଲର ରେ ଟ୍ରିପଲ ସପ୍ଟା। ଷ୍ଟକ୍ ନାଇଁ ରହି ପାରବା। ଏଇଟା ଟେରାକୋଟା ରେ ଅଛେ, ଏଇଟା ଡବଲ ମୟୂର ଅଛେ, ଏଇଟା ୟୁନିକ୍ ଡିଜାଇନ ସପ୍ଟା। ଏଇଟା ଗୋଟେ ନୂଆ। ଆପଣ ମାନେ ଇନୁ ଫୁଲ ବଡି ରେ ୱାର୍କ ଦେଖିଥିବେ, ଏଇଟା ବାକି ପ୍ଲେନ ରେ ଆସିଗଲା। ଦେଖ, ଏଇଟା ହୋଲସେଲ ରୁ ବି ପୁରା ଶସ୍ତା ପ୍ରାଇସ ରେ ଇନୁ ମିଲି ଯାଉଛି। ଏଇଟା ହାଇ ପ୍ରାଇସ ର ପୁରା ଆଞ୍ଚଲ ମିତାଲ ଅଛି ନା, ସେ ଡବଲ ବର୍ଡର ର ଆଞ୍ଚଲ ମିତାଲ ଦେଇଛି। ଦେଖୁନ୍, ସପ୍ଟା ଡିଜାଇନ ତ ବହୁତ ବଢିଆ ଲାଗବା। ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି। ଆଞ୍ଚଲ ଡିଜାଇନ ତ ବହୁତ ଗର୍ଜିୟସ ଅଛି ଦେଖୁନ୍। ହରି ସପ୍ଟା ଅଛି, ଆଉ ଏଇଟା ଗୋଟେ ୟୁନିକ୍ ଡିଜାଇନ ସପ୍ଟା ଅଛି ଦେଖୁନ୍। ଡବଲ ମୟୂର, ଡବଲ ହାତୀରେ ଅଛି, କେନ୍ତା ଡିଜାଇନ ଅଛି ଦେଖୁନ୍, ପୁରା ଡ୍ର କଲା ମିତାଲ କାମ ଅଛି। ଏକ ଫୁଟିଆ ବର୍ଡର ମିତାଲ ଟାଇପ କାମ ହେଇଛି ନା। ତ ବହୁତ ଡିମାଣ୍ଡ ଇହାଦେ। ଏଇଟା 3D ରେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ଓମ୍ ହ୍ୟାଣ୍ଡଲୁମ୍ କେ। ଏଇଟା ହଉଛେ ଗାନ୍ଧୀ ଛକ ରାସ୍ତା। ଚାଲୁନ୍ ଦୁକାନ କେ ଯାଇକରି ଦେଖମା ସମ୍ବଲପୁରୀ ଶାଢ଼ୀର କେନ୍ତା କେନ୍ତା କଲେକ୍ସନ ମିଲୁଛେ ଯେ। ଯେନ୍ ମାନେ ଅନଲାଇନ ପରଚେଜ କରୁଛନ୍, ଶାଢ଼ୀର ଭିଡିଓ କରିକି ଆମର ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲେକ୍ସ ହଉଛେ, ହେନୁ ସେଣ୍ଡ କରୁନ୍। ଆମେ ଆପଣଙ୍କର ଭିଡିଓ କେ ଆମର ଚ୍ୟାନେଲ ରେ ସିଓର ଫିଚର୍ସ କରମୁ। ଆଉ ଭିଡିଓ କେ ଷ୍ଟାର୍ଟ କରବାର ଆଗରୁ ପ୍ଲିଜ ଆମର ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରୁନ୍। ଇନୁ ଆପଣ ମାନଙ୍କୁ ଆଉ ବି ନ୍ୟୁ ନ୍ୟୁ କଲେକ୍ସନ ମିଲିଯିବା। ଆଜି ଆମେ କେତେ ରୁ କେତେ ଶାଢ଼ୀ ଦେଖମା? ଆଜି ଆମେ 1000 ରୁ ଆରମ୍ଭ କରି 10,000, 12,000 ଯାଏ। 1000 ରୁ ନେଇକରି 10-12 ହଜାର ତକ ଦେଖମା ନେ। ତ ଚାଲୁନ୍ ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଏଇଟା ମାନେ ଆସବା ଦେଖୁନ୍। ଏଇଟା ତ ସବୁବେଲେ ଆପଣ ମାନେ ଦେଖିଥିବେ। ଦେଖୁନ୍, ଇ ଡିଜାଇନ ଟା ବି ବହୁତ ବଢିଆ ଲାଗ୍ସି। ଏଇଟା କମ କମ ରେଟ ରେ ସବୁ ଆସି ଯାଉଛେ। କମ ରେଟ। ଏଇଟା ହଉଛି ଆଞ୍ଚଲଟା। ଇତାର ବ୍ଲାଉଜ ପିସ୍ ବି ଆସି ଯାଉଛେ ନା? ନାଇଁ, ବିନା ବ୍ଲାଉଜ। ଏଇଟା ବିନା ବ୍ଲାଉଜ ପିସ୍ ବାଲା। ଏଇଟା 1000 ଟଙ୍କା। ଏଇଟା 1000 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା ଗ୍ରୀନ କଲର ରେ। ଏଇଟା କେତେ ପଡୁଛେ? ହେ, ସେମ୍ ପ୍ରାଇସ୍ ହେ। ହେଇ 1000 ଟଙ୍କାରେ। ଦେଖୁନ୍, ହେଇ 1000 ଟଙ୍କାରେ ଏଇଟା ଆସି ଯାଉଛି। ରେଟ ଟା ମେନସନ ଟିକେ ନାଇଁ କରୁ। ଏଇଟା ମାନେ, ତାର ବାଦ ଏଇଟା ଦେଖିଥିବେ। ଡିଜାଇନ ମାନେ। ଏଇଟା ବି ଅରିଜିନାଲ ସମ୍ବଲପୁରୀରେ ଆସି ଯାଉଛି। ଦେଖୁନ୍। ଏଇଟା ବି, ଏଇଟା ଅଛେ ପିଙ୍କ କଲର ରେ। ଏଟାର ସବୁ କଲର କମ୍ବିନେସନ ଆସବା। ଏଇଟା ସବୁ କଲର କମ୍ବିନେସନ ରେ ମିଲିଯିବା, ଦେଖୁନ୍। ସବୁ ଗୁଟେ ଗୁଟେ ପିସ୍ ଦେଖେଇ ଦେଉଛି। ଏନୁ ତ ସବୁ ହୋଲସେଲ ପ୍ରାଇସ ରେ ମିଲି ଯାଏସି। ଏଇଟା ଦେଖୁନ୍, ତାର ବାଦ ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ କଲର ଦେଖୁନ୍ ତାର। ଏଇଟା ରାମା ଗ୍ରୀନ ରେ ଅଛେ ନେ? ହଁ। ରାମା ଗ୍ରୀନ ରେ ଅଛେ, ଏଇଟା ବି ବର୍ଡର ଡିଜାଇନ ଅଛେ। Same design. ବାକି ଏଥି ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା। ଏକ୍ସଟ୍ରା ମାଗବେ ବେଲେ ଦେଇଦେମା। ଏକ୍ସଟ୍ରା ବ୍ଲାଉଜ ପିସ୍ ମିଲି ଯାଏସି? ମିଲି ଯାଏସି। କେତେ ଟଙ୍କା ପଡୁଛେ ବ୍ଲାଉଜ ପିସ୍? ବ୍ଲାଉଜ ପିସ୍ 100 ଟଙ୍କା ପଡସି। 100 ଟଙ୍କା ପଡୁଛେ। ଆଉ ଇନୁ ଡେଲିଭରି ଚାର୍ଜ ଟା କେତେ କାଣା ରହୁଛେ? ଡେଲିଭରି ଚାର୍ଜ ଫ୍ରି ହେ। ଡେଲିଭରି ଚାର୍ଜ ଟା ଫ୍ରି ରହୁଛେ। ଏଇଟା ଦେଖୁନ୍। ଏଇଟା ଦେଖୁନ୍, ବକ୍ସ ପ୍ୟାଟର୍ନ ରେ। ଇ କଲେକ୍ସନ ଟା ବି ବହୁତ ଚାଲସି ନା? ବିହା ସିଜନ ଲାଗି। ଏଇଟା ଅଛି ଲାଇଟ କଲର ରେ ଆସିଗଲା, ଦେଖୁନ୍। ଡିଜାଇନ ମାନେ ସବୁ ଦେଖୁନ୍। ଇ ଡିଜାଇନ ରେ ଆସି ଯାଉଛି ଏଇଟା। ଦେଖୁନ୍। ଏଟାର ସବୁ କଲର ଆସବା, ଏଟାର ସବୁ କଲର ଆସବା। ଏଟାର ବି କଲର ମାନେ ଆସି ଯାଉଛି, ଦେଖୁନ୍। ଏଇଟା ଗୋଟେ ୟେଲୋ କଲର ଦେଖୁନ୍, ୟେଲୋ କଲର ରେ ଅଛି। ଏଇଟା ହଳଦୀ ଫଙ୍କସନ ରେ ବହୁତ ବଢିଆ କଲେକ୍ସନ ଟେ। ଏଇଟା ଗୋଟେ ଆସିଗଲା, ଲାଇଟ ଗ୍ରୀନ ରେ ଅଛି, ଦେଖୁନ୍। ତାର ବାଦ ଆମେ ଦେଖିଦେମା। ଏଟାର ଇହା ଧଡ଼ି ବାଲା ଏଇଟା ଗୋଟେ ନୂଆ ବାହାରିଛି। ଏଇଟା ଧଡ଼ି ବାଲା ଶାଢ଼ୀ ଆସିଗଲା, ଦେଖୁନ୍। ଏଟା। ଏଇଟା ଗୋଟେ ଦେଖୁନ୍। ଏଇଟା ଆସିଗଲା, ଦେଖୁନ୍। 120 ର। ଏଇଟା? 120 ସୂତାର। 120 ନମ୍ବର ସୂତାରେ। ଆ ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଦେଖିଦଉନ୍, ଗ୍ରୀନ କଲର ଅଛି ଏଇଟା, ଆଉ ଏଇଟା ମଠା କଲର ରେ ଅଛି, ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ମେହେନ୍ଦି କଲର ରେ, ମେହେନ୍ଦି ରେ ବ୍ଲାକ ର କମ୍ବିନେସନ ଅଛି। ଏଇଟା ବି ସିଙ୍ଗଲ ବର୍ଡର ରେ। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଆଞ୍ଚଲ ଡିଜାଇନ ବି ବହୁତ ବଢିଆ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, ବ୍ଲାକ କଲର, ହ୍ୱାଇଟ କଲର ଆଉ ଏଇଟା ଅଛି ଗ୍ରେ, ଏଇଟା ମେହେନ୍ଦି କଲର ରେ। ଏଇଟା ଗୋଟେ କଲର। ତାର ବାଦ ଏଇଟା ଆସିଗଲା, ଦେଖୁନ୍। ଏଟାର ସବୁ କଲର ଆସବା। ଏଟାର ସବୁ କଲରଟା ଆସିଯିବା ନା? ଏଇଟା କଲର ମାନେ ମିଲିଯିବା ଏଟାର। ଯେନ୍ଟା ଯାହାକେ ଭଲ ଲାଗୁଛେ, ଜଲଦି ଜଲଦି ସ୍କ୍ରିନଶଟ ମାରି ବିହା ସିଜନ ଲାଗି ସବ୍ କମ କମ ରେଟ ର ସବ୍ ମାଗୁଛନ୍। ହଁ, ହଁ। ବେଲେ ହେଥିର୍ କମ ରେଟ ର ସବୁ ଦେଖି, ତାର ସବୁ କଲର ଆସିଯିବା। ଏଟା ସବୁ କଲର ଆସି ଯାଉଛି, ଦେଖୁନ୍। ତାର ବାଦ ଥାନ ଉପରେ ଟିକେ ଦେଖିଦେବ। ଥାନ ଉପରେ ଗୁଡା କଲେକ୍ସନ ଦେଖିଦେମା। ଥାନ ର କଲେକ୍ସନ ମାନେ ଦେଖମା, ଦେଖୁନ୍। ସବୁ ରେଟ ର ଆସବା। ଏଇଟା ଆସିଗଲା ଦେଖୁନ୍, ମେରୁନ କଲର, ଏଇଟା କଫି କଲର ରେ, କଫି ରେ ଏଇଟା ମେହେନ୍ଦି କଲର କମ୍ବିନେସନ ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ୟେଲୋ କଲର ରେ ଆସିଗଲା, ୟେଲୋ ରେ ରେଡ ର କମ୍ବିନେସନ ଅଛି। ଏଟାର କାମ ତ ବହୁତ ଫାଇନ ଅଛି, ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍, ଫୁଲ ବଡିଟା ଦେଖିଦଉନ୍, ଫୁଲ ବଡି ଡିଜାଇନ ବି ବହୁତ ବଢିଆ ଅଛି ଏଇଟା। ଏଇଟା ଗୋଟେ ଦେଖ। ଏନ୍ତା କଲେକ୍ସନ ମାନେ ତ ଏଇଟା ବହୁତ ସାରା ଅଛି, ଥରେ ଖାଲି ଓମ୍ ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ବ୍ଲାକ କଲର ରେ, ବ୍ଲାକ ରେ ସୁମତି କଲର କମ୍ବିନେସନ ଅଛି, ଛୋଟ ଛୋଟ ଫୁଲ ଅଛି ଏଇଟା। ଆଉ ଏଇଟା ହଉଛି ଦେଖୁନ୍ ଆଞ୍ଚଲଟା ଦେଖୁନ୍। ଇନୁ ତ, ଇନୁ ଅଛି ଧୁତି ଗାମଛା ଠାନୁ ଆରମ୍ଭ କରି ଏଇଟା ସବୁ ଯୋଡ଼ ଯଥା ସବୁ ଅଛି। ସବୁ ମିଲିଯିବା ଇନୁ ନା? ବିହାଘରିଆ କଲେକ୍ସନ ସବୁ ମିଲିଯିବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ। ଆପଣ ମାନେ ଯଦି ବରପାଲି ଏରିଆରେ ଅଛନ୍ ବେଲେ ଜଲଦି ଜଲଦି ଖାଲି ଓମ୍ ହ୍ୟାଣ୍ଡଲୁମ୍ କେ ଆସୁନ୍ ଆଉ ବିହାଘରିଆ ଲାଗି ପୁରା ବାରି ବାରି ନେଇ ପାରବେ। ଏଇଟା ହଉଛି ଆଞ୍ଚଲ ଆଉ ଏଇଟା ହଉଛି ଫୁଲ ବଡିଟା ଛୋଟ ଛୋଟ ପ୍ରିଣ୍ଟରେ ଏଇଟା କାମ ହେଇଛେ ନେ। ପୁରା କେତେ ସଫା କାମ। ପୁରା ସାଫ କାମ ହେଇଛେ ଏଇଟା। ତାର ବାଦ ଆମେ ଦେଖିଦେମା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଅଛି ପିଙ୍କ କଲର। ଦେଖୁନ୍, ପିଙ୍କ କଲରରେ, ପିଙ୍କରେ ଲାଇଟ କଲର ଅଛି ଦେଖୁନ୍। ଏଇଟା ସେ 1 ଫୁଟିଆ ବର୍ଡର ମିଦାଲ ଟାଇପ କାମ ହେଇଛେ ନେ। ହଁ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ତାର ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲ, ବଡି ଡିଜାଇନ ସାଙ୍ଗେ ଆଞ୍ଚଲ ଡିଜାଇନଟା ପୁରା ସେମ୍ ଦଉଛେ। ତାର ବାଦ ଏଇଟା ଦେଖୁନ୍, ଏଇଟା ହଉଛି ଫୁଲ ବଡିଟା। ଡିଜାଇନ ବି ତ ବହୁତ ବଢିଆ ଅଛି, ଏଇଟା ପିନ୍ଧଲେ ବହୁତ ବଢିଆ ଲାଗ୍ବା। ଥାନ ଶାଢୀର କଲେକ୍ସନ ମାନେ ବି ଆଜିକାଲି ବହୁତ ବଢିଆ ବଢିଆ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ରାମା ଗ୍ରୀନରେ। ଏଇଟା ଥାନ ଶାଢୀ ନା? ଥାନ ଶାଢୀ। ଏନ୍ତା ଶାଢୀ ମାନେ ତ ବର୍ଡର କାମ ଉପରେ ଥିସି ନାଇଁ କେଁ? ଏଇଟା ଥାନ ଶାଢୀରେ। ବର୍ଡର କାମ ବେଲା ଫେର୍ ଅଛି, ଆଉ ଥାନ ଫେର୍ ଅଛି। ଥାନରେ ବି ଅଛି ନା? ଆଞ୍ଚଲଟା ଏଇଟା ତାର ଦେଖୁନ୍। ଆଞ୍ଚଲ ଡିଜାଇନ ବି ବହୁତ ସୁନ୍ଦର ଲାଗ୍ବା ପିନ୍ଧଲେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ତାର ବାଦ ଆମେ ଦେଖିଦେମା, ଇନୁ ଦେଖୁନ୍, ଇନୁ ବକ୍ସ ଶାଢୀ ବି ମିଲିଯିବା। ଫେର୍ ହୋଲସେଲିଂ ରେଟ୍ ଲାଗ୍ବା। ସବୁ ଏଇଟା ହୋଲସେଲରୁ ବି ପୁରା ଶସ୍ତା ପ୍ରାଇସରେ ଇନୁ ମିଲି ଯାଉଛି। ଦେଖୁନ୍, ଆପଣ ମାନେ ଅନଲାଇନ ବି ଅର୍ଡର କରି ପାରବେ। ଏଇଟା ଗୋଟେ ଆସିଗଲା ଟେରାକୋଟା ନେ, ଟେରାକୋଟା ଘର ଡିଜାଇନରେ ଏଇଟା ଅଛି ଦେଖୁନ୍। ଏଇଟା ରେଡ କଲର ଅଛି, ରେଡ ଆଉ ଏଇଟା ଗ୍ରେ କଲରରେ। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଫୁଲ ବଡି ଡିଜାଇନ ବି ବହୁତ ବଢିଆ ଲାଗୁଛି, କେତେ ସାଫ କାମ ହେଇଛି ଦେଖୁନ୍, ପୁରା ଗାରେ ଗାରେ କାମ ଅଛି ଶାଢୀ ମାନଙ୍କର। ଏଇଟା ଗୋଟେ ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। Light colour. Light colour ଏଇଟା ଆସିଗଲା। ଏଇଟା ଲାଇଟ ସ୍କାଏରେ ଅଛି ନା? ଲାଇଟ ସ୍କାଏରେ ରେଡ ଆଉ ବ୍ଲାକର କମ୍ବିନେସନ ଅଛି। ଏଇଟା ଥାନ ଶାଢୀଆ, ବାକି ବର୍ଡରରେ ବି ଏଇଟା ଟିକେ କାମ ଅଛି। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଫୁଲ ବଡି ଡିଜାଇନଟା ବି 3D ପ୍ରିଣ୍ଟରେ ଅଛି, 3D କାମ ହେଇଛି ଏଇଟା। ଗୋଟେ ଆସିଗଲା ଗ୍ରେ କଲରରେ। ଗ୍ରେରେ ରେଡ। ଗ୍ରେରେ ରେଡର କମ୍ବିନେସନ ଅଛି। ଏଇଟା ବି ଦେଖୁନ୍, ଏଇଟା ସେ ଚାର ଧାଡ଼ି ମିଲନ ସପ୍ତାରେ ଅଛି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା, ଆଉ ଇତାର ଆଞ୍ଚଲଟା ଟିକେ ଦେଖିଦେମା। ଇତାର ଆଞ୍ଚଲଟା ଟିକେ ଦେଖିଦେମୁ, ଦେଖୁନ୍, ରେଡ କଲରରେ ଅଛି। ଏଇଟା ପୁରା ସେ ଡ୍ରଇଂ କଲା ମିତାଲ କାମ ହେଇଛି, ପୁରା ସାଫ କାମ ହେଇଛି ଦେଖୁନ୍। ଛୋଟ ଛୋଟ ଟେରାକୋଟା ଆଉ ଘର ଡିଜାଇନରେ ଏଇଟା ଅଛି, ବ୍ଲାକ ଉପରେ। ଯାହାକି ବ୍ଲାକ କଲର ଉପରେ ପସନ୍ଦ, ଏଇଟା ଦେଖୁନ୍, ଗୋଟେ ବହୁତ ବଢିଆ କଲେକ୍ସନଟେ ଆସିଗଲା। ରେଡ ବ୍ଲାକର କମ୍ବିନେସନରେ ଅଛି, ଲାଇଟ କଲର ବି ଇନୁ ଅଛି। ଏଇଟା ହଉଛି ଆଞ୍ଚଲଟା, ରେଡ କଲରରେ ଅଛି। ଏଇଟା ବ୍ଲାଉଜ ପିସ୍ ଆସି ଯାଉଛି ନା ଏଥିରେ? ପିସ୍ ଆସବା। ସବୁ ଥାନ ଶାଢୀ ବ୍ଲାଉଜ ପିସ୍ ଆସବା। ହଁ, ହଁ। ସବୁଥିରେ। ଏଇଟା ସବୁ ଥାନ ଶାଢୀରେ ବ୍ଲାଉଜ ପିସ୍‌ଟା ଆସି ଯାଉଛି। ଆଉ ଭେରାଇଟି ଅଛେ ତାର। ଏନ୍ତା ତ ବହୁତ ସାରା କଲେକ୍ସନ ଅଛେ, ସବୁ ଦେଖାବାର ପସିବଲ ନାଇଁ ସେ, ବାକି ଗୁଟେ ଯୋଡ଼େ ସବୁ ନା ଦେଖିଦେମା। ଏଇଟା ଗୁଟେ। ଏଇଟା ଗୁଟେ ଦେଖୁନ୍, ଏଇଟା ବ୍ଲୁ କଲର ଅଛି, ଏଇଟା 3D ପ୍ୟାଟର୍ନରେ ଅଛି ଦେଖୁନ୍। ଏଇଟା ବ୍ଲୁ ରେଡର କମ୍ବିନେସନ ଅଛି ଆଉ ବ୍ଲାକର ଏଇଟା ଧଡ଼ି ଅଛି ନା। ଆଉ ଏଇଟାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛି ଆଞ୍ଚଲଟା, ଦେଖିଦଉନ୍। ଆଞ୍ଚଲ ଡିଜାଇନ ବି ବହୁତ ସୁନ୍ଦର ଅଛି ଦେଖୁନ୍। ଏଇଟା ଗୋଟେ ଆସିଗଲା। ତାର ଅଲଗା କ୍ୱାଲିଟି। ଏଇଟା ଗୋଟେ, ଏଇଟା ବି ଥାନ ଶାଢୀ ନା? ଥାନ ଶାଢୀରେ ନୂଆ। ଛୋଟ ଛୋଟ ମାଛରେ ପୁରା ଫୁଲ ବଡିଟା ଅଛି। ଦେଖୁନ୍, ଏଇଟା ହଉଛି ଫୁଲ ବଡିଟା, ଛୋଟ ଛୋଟ ମାଛରେ ଅଛି। ଏଇଟା ଟେରାକୋଟା ଡିଜାଇନ ଅଛି ଦେଖୁନ୍, ଆଉ ଛୋଟ ଛୋଟ ଏଇଟା ସପ୍ଟା ଡିଜାଇନରେ ଅଛି। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା, ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲ ବି ହେଇ ମାଛ ଡିଜାଇନରେ ଅଛି ନା? ମାଛ। ଆଉ ଇତାର ବ୍ଲାଉଜ ପିସ୍ ଆସି ଯାଉଛି ନା? ବ୍ଲାଉଜ ପିସ୍ ଫେର୍ ଆସବା ସବୁ। ଏବେ ଦେଖମା, ଦେଖୁନ୍, ବର୍ଡର ବାଲା। ଇହା ବିହାଘରିଆ ସିଜନ ଲାଗି ସବୁ ଯୁଡ଼ା ଯୁଡ଼ା ମାଗୁଛନ୍। ଏଇଟା ଦେଖୁନ୍। ଏଇଟା ବର୍ଡରର ନା? ସବୁ ଯୁଡ଼ା ଯୁଡ଼ା ଆସବା, ସିଙ୍ଗଲ ପିସ୍ ମାନେ ଦେଖେଇ ଦଉଛୁ। ଏଇଟା ଦେଖ, ଏଇଟା ପୁରା ହୋଲସେଲିଂ ରେଟ୍। ସବୁ ହୋଲସେଲ ପ୍ରାଇସରେ ମିଳିଯିବା ଏଇଟା। Wholesale price. ଏଇଟା ଦେଖୁନ୍, ଫୁଲ ସପ୍ତାରେ ଏଇଟା ଫୁଲ ବଡିଟା ଅଛି। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ହାଫ ହାଫରେ ଆସିଗଲା। ହାଫ ହାଫ ଡିଜାଇନ। ଏଇଟା ବି ତ ବହୁତ ଚାଲସି ହାଫ ହାଫର। ହାଫ ହାଫରେ ବହୁତ ଚାଲସି। ଡିଜାଇନ ମାନେ ଦେଖୁନ୍। ତାର କପଡ଼ା କ୍ୱାଲିଟି ଆସବା କମ ରେଟର। ପୁରା ସାଇନିଂ ବି ତ ବହୁତ ବଢିଆ ଆସୁଛି। ଦେଖୁନ୍, ହାଫ ହାଫରେ ଅଛି, ବହୁତ ସୁନ୍ଦର ଡିଜାଇନରେ ଅଛି। ମେହେନ୍ଦି କଲରର ଆଞ୍ଚଲଟା ଏଇଟା ଅଛି। ସବୁ ଯୁଡ଼ା ଯୁଡ଼ା ଆସବା, ସିଙ୍ଗଲ ପିସ୍ ମାନେ ଦେଖେଇ ଦଉଛୁ ନାଇଁ କି? ଏଇଟା ବର୍ଡର ବାଲାଟା ବହୁତ ବଢିଆ ବଢିଆ କଲେକ୍ସନ ଆସିଯାଇଛି। ଏଇଟା ଗୋଟେ ପରଭା ଡିଜାଇନ ଟେରାକୋଟାରେ ଅଛି, ଲାଇନିଂ ଲାଇନିଂ ବଡି ପଡିଛି। ଏଇଟା ହଉଛି ତାର ଫୁଲ ବଡିଟା ଦେଖିଦଉନ୍। ଏଇଟା ପିନ୍ଧଲେ ଗୋଟେ କିଛି ଏନ୍ତା ଲୁକ୍ ଆସବା ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ତାର ଆଞ୍ଚଲ। ବ୍ଲୁ କଲରରେ ଆଞ୍ଚଲଟା ଅଛି। ଏଇଟା ଗୋଟେ। ତାର ବାଦ ଏଇଟା ଗୋଟେ ଦେଖୁନ୍, ହାଫ ହାଫରେ ଆସି ଯାଉଛି। ଏଇଟା ସେମ ଡିଜାଇନ ଅଛି, ବାକି କଲରଟା ଏଇଟା ଡବଲ କଲର ଅଛି ନାଇଁ କି? ହ୍ୱାଇଟ ଆଉ ରେଡ କଲରରେ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ରେଡ କଲରରେ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡି। ଫୁଲ ବଡିଟା ଏଇଟା ଆସିଗଲା। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ସବୁ ସିଙ୍ଗଲ ବର୍ଡରରେ ଅଛି। ସବୁ ସିଙ୍ଗଲ। ଟେରାକୋଟା ଆଉ ଏଇଟା ଘର ଡିଜାଇନରେ ଅଛି। ଇ ତାର କାମ ତ ବହୁତ ବଢିଆ ହେଇଛି। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଏଇଟା ହାଇ ପ୍ରାଇସର ପୁରା ଆଞ୍ଚଲ ମିତାଲ ଅଛି ନା, ସେ ଡବଲ ବର୍ଡରର ଆଞ୍ଚଲ ମିତାଲ ଦେଇଛି ଦେଖୁନ୍। ଏ କମ ରେଟରେ। ଏଇଟା ସବୁ ଭିତରେ ସବୁ ପଡବା। ଏଇଟା ସବୁ 3000 ଭିତରେ ପଡିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଅଛି ମେହେନ୍ଦି କଲରରେ। ମେହେନ୍ଦିରେ ଏଇଟା ମେରୁନ କଲର କମ୍ବିନେସନ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ମେରୁନ। ପୁରା 12 ହାତ ଆସବା ସବୁ। ଲମ୍ବା ଚଉଡ଼ା ପୁରା 12। ସବୁ 12 ହାତ ଆସି ପୁରା 12 ହାତ। ଏଇଟା ଗୋଟେ। ତାର ବାଦ ଏଇଟା ଗୋଟେ। ଲାଇଟ୍ କଲର ରେ ଦେଖୁନ୍, ଲାଇଟ୍ କଲର ରେ ଏଟା ଗୁଟେ ବହୁତ ବଢିଆ କଲେକ୍ସନ ରେ ଆସିଗଲା। ସପ୍ଟା ଡିଜାଇନ ରେ ଅଛେ, ଡବଲ ସପ୍ଟା ରେ ପୁରା ଅଛେ। ଆଞ୍ଚଲ ରେ ବି ସପ୍ଟା ଆସବା। ପୁରା ଫୁଲ ବଡି ବି ସପ୍ଟା, ଆଞ୍ଚଲ ରେ ବି ସପ୍ଟା ଅଛେ। ଆଉ ଏଇଟା ହଉଛେ ଫୁଲ ଆଞ୍ଚଲଟା ଦେଖୁନ୍। ଇତାର ବି ବ୍ଲାଉଜ ପିସ୍ ଆସି ଯାଉଛେ ନା? ନାଇଁ, ଇତାର ବ୍ଲାଉଜ ପିସ୍ ନା ଆସେ। ଏଥିରେ ନା ଆସେ, ସପ୍ଟାର ଲାଗି। ସପ୍ଟାର ଲାଗି ବ୍ଲାଉଜ ନା ଆସେ। ଏଇଟା ଗୋଟେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ୟୁନିକ୍ ଡିଜାଇନ ଟେ ଆସିଗଲା। ଏଇଟା ବର୍ଫି ଡିଜାଇନ ଅଛି, ଲାଇଟ୍ କଲର ରେ। ଦେଖୁନ୍, ତାର ଆଞ୍ଚଲଟା ମ୍ୟାଚିଂ ଅଛି। ବର୍ଡରଟା, ଏଇ ଆଞ୍ଚଲ ଆଉ ବଡିଟା ପୁରା ସେମ୍ ଅଛି ନାଇଁ କି? ଏଇଟା ହଉଛେ ଫୁଲ ବଡିଟା। ଆଉ ଏଇଟା ହଉଛେ, ଦେଖୁନ୍ ତାର ଆଞ୍ଚଲଟା। ଏଇଟା ବ୍ଲୁ କଲର ରେ, ଏଥିରେ ବ୍ଲାଉଜ ପିସ୍ ଆସୁଛି? ବ୍ଲାଉଜ ପିସ୍ ନା ଆସେ। ଏଥିରେ ନା ଆସେ? ନା ଆସେ। ଏଥିରେ ବ୍ଲାଉଜ ପିସ୍ ଟା ନା ଆସବା। ଯେ ଯାହାକେ ଦରକାର ଏକ୍ସଟ୍ରା ବ୍ଲାଉଜ ପିସ୍ ବି ନେଇ ପାରବେ। ନେଇ ପାରବେ। 100 ଟଙ୍କା ବ୍ଲାଉଜ ପିସ୍ ପଡୁଛେ। ତାର ବାଦ ଏଇଟା ଦେଖୁନ୍, ଇନୁ ଆସିଗଲା। ସବୁ କଲେକ୍ସନ ମାନେ ଆସବା କମ ରେଟ ରୁ ସବୁ, 3000, 3500 ଭିତରେ ଇ ସବୁ। ଇ ସବୁ ଆସି ଯାଉଛି, 3000, 3500 ଭିତରେ ସବୁ କଲେକ୍ସନ। ସବୁ କଲେକ୍ସନ ଆସବା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ରାମା ଗ୍ରୀନ। ସବୁ ଯୁଡ଼ା ଯୁଡ଼ା ଆସବା। ସିଙ୍ଗଲ ପିସ୍ ମାନେ ଦେଖେଇ ଦଉଛେ। ହଁ, ସବୁ ଏଇଟା ଯୁଡ଼ା ଯୁଡ଼ା ଆସି ଯାଉଛି। ଯୁଡ଼ା ଯୁଡ଼ା। ଏଇଟା ହାଫ ହାଫ ରେ ଅଛି ନା? Half half. Half half colour ରେ ଅଛି, ବାକି ସେମ୍ ଡିଜାଇନ ଅଛି ଏଇଟା ଦେଖୁନ୍। ସବୁ ଯୁଡ଼ା ଯୁଡ଼ା। ଇଟା ନୁ ଆର୍ ଟିକେ ହାଇ ରେଞ୍ଜ ର ଦେଖିଦେମା। ତାର ନୁ ଟିକେ ହାଇ ପ୍ରାଇସ ର ଟିକେ ଦେଖିଦେମା। ବର୍ଡର ବାଲା। ଏଇଟା ବର୍ଡର ବାଲା ଦେଖୁନ୍। ଟେରାକୋଟା। ଏନ୍ତା ଟାଇପ ରେ ଏଇଟା ଥାନ ଶାଢ଼ୀ ଆସି ନା କେ? ଥାନ ଶାଢ଼ୀ ଆସି, ଏଇଟା ବର୍ଡର ବାଲା ଆସି। ଏଇଟା ବର୍ଡର ବାଲା ଦେଇ ଦେଇଛି ଦେଖୁନ୍। ଟେରାକୋଟା ଡିଜାଇନ ରେ ଅଛି, ଏଇଟା ବ୍ଲୁ କଲର ସାଙ୍ଗେ ଅରେଞ୍ଜ ର କମ୍ବିନେସନ ଅଛି ଦେଖୁନ୍। ଏଇଟା ହଉଛେ ଅରେଞ୍ଜ କଲର ରେ ଆଞ୍ଚଲଟା ଅଛି। ହେଇ ସେମ୍ ଡିଜାଇନ ଅଛି ନା ପୁରା? ବଡି ଡିଜାଇନ ଯେନ୍ତା ଅଛି, ଆଞ୍ଚଲ ଡିଜାଇନ ବି ସେମ୍ ହେନ୍ତା ହିଁ ଅଛି। ମ୍ୟାଚିଂ। ଏଇଟା ବ୍ଲୁ କଲର ରେ ଆସିଗଲା। ବ୍ଲୁ ରେ ରେଡ କଲର। ଏଇଟା ପୁରା ସେ ଛଅ ବର୍ଡର ମିତାଲ କାମ ହେଇଛେ ନା କେ? ଏଇଟା ଡିଜାଇନ ବି ହେନ୍ତା ଅଛି ଦେଖୁନ୍, ସିଂହ, ହାତୀ, ଏଇଟା ଅଛି ଟେରାକୋଟା ଘର ଡିଜାଇନ ରେ, ଏଇଟା ହଉଛି ଆଞ୍ଚଲଟା ତାର। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା ଦେଖିଦିଅ, ରେଡ କଲର ର ଏଇଟା ବର୍ଡରଟା ଅଛି। ବର୍ଡର ଆସି। ଏଥି ବ୍ଲାଉଜ ପିସ୍ ଆସି ଯାଉଛି? ବ୍ଲାଉଜ ସବୁ, ଏଟାର ବ୍ଲାଉଜ ଆସବା ସବୁ। ଏଇଟା ମାନେ ଦେଖ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଅଛି ମେହେନ୍ଦି କଲର ରେ ରେଡ ର କମ୍ବିନେସନ। ଇ କଲେକ୍ସନ ଟା ବି ବହୁତ ଚାଲସି। ଇତାର କଲର ଅପସନ ବି ଆସି ଯାସି ନା? ହଁ, ବାକି ଇହାଦେ ଇତାର କଲର ଟା ନାଇନ। ଏଇଟା ଗୋଟେ ଅଛି। ଏଇଟା ମେହେନ୍ଦି କଲର, ଏଇଟା ଗୋଟେ ପିସ୍ ଅଛି। ଏଇଟା ଗୋଟେ ପିସ୍ ନ ଅଛି ଏବେ। ଏଇଟା ଗୋଟେ ଦେଖୁନ୍, ଏଇଟା ଲାଇଟ୍ କଲର ଉପରେ ଅଛି ଦେଖୁନ୍, ଲାଇଟ୍ କଲର ରେ ଏଇଟା ଅଛି ବ୍ଲୁ କଲର କମ୍ବିନେସନ ଅଛି, ଟେରାକୋଟା ଆଉ ଏଇଟା ରାଉଣ୍ଡ ଡିଜାଇନ ଅଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା 3D pattern ରେ ଅଛି ପୁରା। 3D pattern ରେ ଅଛି। ସିଙ୍ଗଲ ଧଡ଼ି। ଏଇଟା ମେହେନ୍ଦି କଲର ର ଆଞ୍ଚଲ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା। ଏଥି ବ୍ଲାଉଜ ପିସ୍ ଆସି ଯାଉଛି ନା? ହଁ, ବ୍ଲାଉଜ ପିସ୍ ଆସବା ସବୁଥିରେ। ଏଥିରେ ଏଥର ବ୍ଲାଉଜ ପିସ୍ ବାଲା ଦେଖି ଦଉଛୁ, ସବୁଥିରେ ଆସି ଯାଉଛି ବ୍ଲାଉଜ ପିସ୍। ସବୁଥିରେ ବ୍ଲାଉଜ ପିସ୍ ଆସବା। ତାର ବାଦ ଇନୁ ଦେଖୁନ୍, ଇନୁ ଆସିଗଲା, ଏଇଟା ଡ୍ରେସ ପିସ୍ ବି ଅଛି, ଇନୁ ଶାଢ଼ୀ ମାନେ ଅଛି, ପାଟ କଲେକ୍ସନ ବି ଇନୁ ମିଳିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଗ୍ରୀନ କଲର ରେ, ଗ୍ରୀନ ଆଉ ରେଡ ର କମ୍ବିନେସନ ରେ ଅଛି ନାଇଁ? ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ବି ଅଛି, ହାଫ ହାଫ ରେ ଅଛି। ଦେଖୁନ୍, ହାଫ କଲର ରେ ଅଛି, ଏଇଟା ଅଛି ଫୁଲ ବଡିଟା ଦେଖିଦଉନ୍। ଏଟା ଲୁକ୍ ଗୋଟେ ପିନ୍ଧଲେ ବହୁତ ବଢିଆ ଆସବା ଦେଖୁନ୍। ଏଇଟା ଡବଲ କଲର ରେ, ଲାଇଟ କଲର ଆଉ ଏଇଟା ଡିପ୍ କଫି ରେ ଅଛି। ଏଇଟା ହଉଛି ଆଞ୍ଚଲଟା ଦେଖିଦଉନ୍। ଇନୁ ତ ବହୁତ ବଢିଆ ପ୍ରାଇସ ରେ ବି ଇନୁ ମିଲି ଯାଏସି। ଏଇଟା ଗୋଟେ ସିଙ୍ଗଲ ବର୍ଡର ରେ ନୂଆ ବନା ହେଇଛି। ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ବର୍ଡର ରେ ଏଇଟା ଗୋଟେ ନୂଆ କଲେକ୍ସନ ଟେ ଆସିଗଲା। ବାକି ଏଇଟା ପୁରା ସେ ଡବଲ ବର୍ଡର ମିତାଲ କାମ ହେଇଛି ନାଇଁ କେ? କାମ। ବହୁତ କମ ଗ୍ୟାପ ଅଛି, ବାକି ବହୁତ ବଢିଆ ଡିଜାଇନ ରେ ଅଛି। ଦେଖୁନ୍, 3D pattern ଅଛି ରାମା ଗ୍ରୀନ ରେ। ଏଇଟା ହଉଛି ଆଞ୍ଚଲଟା, ଡବଲ ବର୍ଡର ମିତାଲ ପୁରା ସେମ କାମ ହେଇଛେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଫୁଲ ବଡି ବି ବହୁତ ବଢିଆ ଲାଗବା ଏଇଟା। 3D pattern ରେ ଏଇଟା ଫୁଲ ବଡିଟା ଅଛି। ଆଉ ଏଇଟା ଆସିଗଲା ଦେଖୁନ୍। ଏଇଟା ବି ସିଙ୍ଗଲ ବର୍ଡର ର ବହୁତ ବଢିଆ କଲେକ୍ସନ ଟେ, ଡବଲ କଲର ରେ ଅଛି। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା, ଏଇଟା ହଉଛି ଆଞ୍ଚଲ ଡିଜାଇନଟା ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ବି 3D pattern ରେ ଏଇଟା ଅଛି। ଏଇଟା ହଉଛି ଫୁଲ ବଡିଟା। ତାର ବାଦ ଆମେ ଦେଖିଦେମା ଏଇଟା ଗୋଟେ ଅଛି ପେରେ ପେରେ ଡିଜାଇନ ରେ ନା? ପେରେ ପେରେ ଡିଜାଇନ ରେ। ପେରେ ପେରେ ଡିଜାଇନ ରେ ଦେଖୁନ୍। ପେରେ ପେରେ ଡିଜାଇନ ର ବହୁତ ବଢିଆ କଲେକ୍ସନ ଏଇଟା ଆସିଗଲା। ଲୋକ୍ କମେଣ୍ଟ କରୁଛନ୍ କି ପ୍ରାଇସ ବତ, ପ୍ରାଇସ ବତ ବୋଲୁଛନ୍। ଭିଡିଓ ରେ ପ୍ରାଇସ ଆମେ ଜାନି କରି ନା ବତାବା। ହଁ, ହଁ। ଦୁକାନ ରେ ଟିକେ କମ୍ପ୍ଲେନ ଆସି। ତାପରେ ବୁଣାକାର ମାନେ ଫିର ଇହାଦେ କହୁଛନ୍। ହଁ। ସେଥିର୍ଲାଗି ପ୍ରାଇସ ଟା ନା ବତାବା। ବାକି ଯେନ୍ଟା ଯାହାକେ ଭଲ ଲାଗୁଛେ, ସ୍କ୍ରିନଶଟ ମାରି କରି ହ୍ୱାଟ୍ସଆପ ରେ ପଠେଇ ଦେଲେ। ପୁରା ହୋଲସେଲିଂ ରେଟ ନୁ ହୋଲସେଲିଂ ରେଟ ଲାଗବା ପୁରା। ଫଟୋ ଆଉ ପ୍ରାଇସ ଟା କହିଦେବେ। ଏଇଟା ଆସିଗଲା ଦେଖୁନ୍, ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ଏଇଟା ସେ ମଲ୍ଟି କଲର ରେ ଅଛି ନା? ଆଉ ଏଇଟା ହଉଛି ଆଞ୍ଚଲଟା, ଏଇଟା ପୁରା ସେ ଛଅ ବର୍ଡର, ଏଇଟା ଡବଲ ବର୍ଡର ମିତାଲ ପୁରା କାମ ହେଇଛେ ଆଞ୍ଚଲଟା। ବ୍ଲାକ୍ କଲର ରେ ଅଛି, ବର୍ଡର ବି ସାଇନିଂ ପୁରା ବର୍ଡର ଟେ ଅଛି। ବର୍ଡର ସାଇନିଂ ଅଛି। ଏହା ଡବଲ ବର୍ଡର ଉପରେ ଦେଖମା, ଇତାର ଆଉ ଗୁଟେ କଲର ଅଛି। ଇତାର ଆଉ ଗୁଟେ କଲର ମିଲିଯିବା। ଦେଖୁନ୍, ଏଇଟା ଗ୍ରୀନ ରେ ଅଛି। ଏଇଟା ବ୍ଲାକ୍ ରେଡ ରେ ଥିଲା, ଏଇଟା ଗ୍ରୀନ କଲର ରେଡ, ଏଇଟା ଗ୍ରୀନ କଲର ମେରୁନ କଲର ରେ ଅଛି। ଆଉ ଏଇଟା ଗ୍ରୀନ କଲର ର ଆଞ୍ଚଲ ଅଛି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଫୁଲ ବଡି ବି ବହୁତ ବଢିଆ ଲାଗୁଛେ ଏଇଟା, ଇ କଲରଟା ବି ବହୁତ ବଢିଆ ଲାଗୁଛେ। ଯାହାକେ ଯେନ୍ କଲର ପସନ୍ଦ ଆପଣ ମାନେ ନେଇ ପାରବେ। ଡବଲ କଲର ବି ତ ଆସି ଯାଉଛେ ଏଇଟା। ଡବଲ ବର୍ଡର ଉପରେ ଟିକେ ଦେଖ। ଡବଲ ବର୍ଡର କେତେଟା କଲେକ୍ସନ ଦେଖିଦେମା। ଏଇଟା ଗୁଟେ ୟୁନିକ ବାହାରିଛେ ଦେଖୁନ୍, ରେଡ ରେ ବ୍ଲାକ୍। ରେଡ ରେ ବ୍ଲାକ୍ ର କମ୍ବିନେସନ ଅଛି। ଏଇଟା ଝୁଣ୍ଟି ଡିଜାଇନ ରେ ଅଛି ନା, ବକ୍ସ ପ୍ୟାଟର୍ନ ରେ? Box pattern. ପୁରା ଫାଇନ ୱାର୍କ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଫୁଲ ଡିଜାଇନ ରେ ଅଛି। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ଫୁଲ ବଡି ଡିଜାଇନଟା ଦେଖୁନ୍ କେତେ ସୁନ୍ଦର ଲାଗବା ଯେ। ଏଇଟା ଗୁଟେ ବହୁତ ବଢିଆ। କପଡ଼ା କେତେ ଫାଇନ ଆସବା ଦେଖୁନ୍। ଗୋଲ୍ଡେନ କଲର ରେ ଏଇଟା କାମ ହେଇଛେ। ଡବଲ ବର୍ଡର ର। ଏଇଟା 3D pattern ରେ ଅଛି, ଡବଲ ମୟୂର ରେ ଅଛି ଦେଖୁନ୍, ଡବଲ ବର୍ଡର ରେ। ଏଇଟା ହଉଛି ଆଞ୍ଚଲଟା, ଛୋଟ ଛୋଟ ମୟୂର ରେ ଅଛି। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା ଦେଖିଦଉ। ଏଇଟା ଡବଲ ବର୍ଡର ରେ ଅଛି। ତାର ବାଦ ଏଇଟା ଆସିଗଲା ଦେଖୁନ୍, ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି। ଇ କଲର କମ୍ବିନେସନ ବି ଆଜିକାଲି ବହୁତ ଚାଲିଛି ଦେଖୁନ୍। ଡବଲ ମୟୂର ରେ ଅଛି। ଏଇଟା ହଉଛି ଆଞ୍ଚଲଟା, ଯୋଡ଼ି ଶଙ୍ଖରେ ଅଛି, ଚକ୍ର ଡିଜାଇନ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ଏଇଟା ଅଛି ଡବଲ ହରିଣ ରେ ଅଛି ବର୍ଡରଟା, ଆଉ ଏଇଟା ଅଛି ବଡିଟା ଡବଲ ମୟୂର ରେ। ଏଇଟା ଗୁଟେ ଦେଖୁନ୍। ତାର ବାଦ ଏଇଟା ଗୁଟେ ପୁରା ୟୁନିକ ଅଛି ଦେଖୁନ୍, ଇ ଡିଜାଇନଟା ତ ବହୁତ ବଢିଆ ଲାଗବା ପିନ୍ଧଲେ। ଏଇଟା ଅଛି 3D print ରେ, ଏଇଟା ମଝିରେ ଏଇଟା ଚକ୍ର ଡିଜାଇନ ଅଛି। ଆଞ୍ଚଲଟା ପୁରା ଫୁଲ ମାଛରେ ଅଛି ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ଗୁଟେ ନର୍ତ୍ତକୀ ଡିଜାଇନ ରେ ଅଛି ନା? ନର୍ତ୍ତକୀ ଡିଜାଇନ। ନର୍ତ୍ତକୀ ଡିଜାଇନ ଆଉ ଏଇଟା ହାତୀ ଡିଜାଇନ ରେ ଅଛି ଦେଖୁନ୍, ଶ୍ରୀଯନ୍ତ୍ର ପ୍ୟାଟର୍ନ ରେ ଅଛି। ଆଉ ଜାଗର ଡିଜାଇନ। ଏଇଟା ହଉଛି ଆଞ୍ଚଲଟା, ଯୋଡ଼ି ଶଙ୍ଖରେ ଅଛି, ଚକ୍ର ଡିଜାଇନ। ଏଇଟା ହଉଛି ଫୁଲ ବଡିଟା ଦେଖିଦିଅନ୍ତୁ, ରେଡ ଆଉ ବ୍ଲୁ କଲର କମ୍ବିନେସନ ରେ ଆସିଗଲା। ତାର ବାଦ ଏଇଟା ଗୋଟେ ଦେଖୁନ୍। ଟେରାକୋଟାରେ। ଏଇଟା ଟେରାକୋଟାରେ ଅଛି ନା? ଟେରାକୋଟାରେ ଅଛି। ଏଇଟା ରେଡ ଆଉ ଗ୍ରୀନ କଲର, ମେହେନ୍ଦି କଲର ରେ ନା? ମେହେନ୍ଦି ବର୍ଡର ରେ। ଦେଖ। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ଡିଜାଇନ ବି ଦେଖୁନ୍ କେତେ ସୁନ୍ଦର ଲାଗୁଛି ଯେ। ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ଛୋଟ ଛୋଟ ଟେରାକୋଟାରେ ଅଛି, ପୁରା 3D pattern ମିତାଲ କାମ ହେଇଛି ଦେଖୁନ୍। ତାର ବାଦ ଆସିଗଲା ଏଇଟା ଗୁଟେ। ଏଇଟା ମାନେ ସବୁ କଲର ମାନେ ଆସବା। ଏଇଟା ସବୁ ସେମ ପ୍ରାଇସ ରେ ଏଇଟା ସବୁ ମାନେ ଆସିବା। ସମାନ ପ୍ରାଇସ, ଡିଜାଇନ ମାନେ ଅଲଗା ଅଲଗା। ଯାହାକେ ଯେନ୍ଟା ଭଲ ଲାଗୁଛି ଜଲଦି ଜଲଦି ସ୍କ୍ରିନଶଟ ମାରି କରି ଅର୍ଡର କରୁନ୍। ଦେଖୁନ୍, ଆଜିର କଲେକ୍ସନ ମାନେ ଆପଣମାନଙ୍କୁ କେନ୍ତା ଲାଗୁଛେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଆଉ ଭିଡିଓଟା ଭଲ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଆଉ ଗୋଟେ ଦେଖୁନ୍। ଆଉ ବି ଆପଣମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ, ୟୁନିକ ୟୁନିକ ଡିଜାଇନ ର କଲେକ୍ସନ ମିଳିଯିବା। ଏଇଟା ଗୋଟେ ନୂଆ ବାହାରିଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ପୁରା ନୂଆ ଲାଗୁଛେ ନା? ଏଇଟା ବି ଡବଲ ବର୍ଡର ମିତାଲ କାମ ହେଇଛେ। ଡବଲ ବର୍ଡର କାମ। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଡବଲ ବର୍ଡର ରେ ଆସିଗଲା। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, ବଡି ଡିଜାଇନ ଦେଖୁନ୍, କେନ୍ତା ବଢିଆ କାମ ହେଇଛେ ଯେ, ବର୍ଫି ଡିଜାଇନ ରେ କାମ ହେଇଛେ, ଆଉ ଛୋଟ ଛୋଟ ଫୁଲ ଅଛି ଦେଖୁନ୍। ଏଇଟା ଦେଖୁନ୍, ଏଇଟା ଆସିଗଲା ଛଅ ବର୍ଡର ରେ, ଛଅ ବର୍ଡର ରେ ସପ୍ଟା ଡିଜାଇନ ଦେଖୁନ୍। ରାମା ଗ୍ରୀନ ରେ ଅଛେ, ରେଡ ର କମ୍ବିନେସନ ରେ ଡବଲ ସପ୍ଟା ରେ ଅଛେ, ଟିକଲି ସପ୍ଟା ଆଉ ଆର ସପ୍ଟା ଦେଖୁନ୍, ଦୁଲହନ କଲେକ୍ସନ। ଏଇଟା ହଉଛି ଆଞ୍ଚଲଟା, ଝୁଣ୍ଟି ଡିଜାଇନ ରେ ଆସି ଯାଉଛି ଆଞ୍ଚଲଟା। ଆଉ ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଚକ୍ର ଡିଜାଇନ ରେ ଅଛି ନା କେଁ? ଚକ୍ର ଡିଜାଇନ ରେ ଅଛେ, ଏଇଟା ବି ଡବଲ ଟ୍ରିପଲ କଲର ରେ ଅଛି, ଛଅ ବର୍ଡର ବାଲା। ଏଇଟା ବି ମଝି ଚାର ବର୍ଡର ଅଛି, ଉପରେ ଗୁଟେ ବର୍ଡର ଆଉ ତଲେ ଗୁଟେ ବର୍ଡର ଅଛି। ଏଇଟା ହଉଛି ଆଞ୍ଚଲଟା, ଦେଖିଦଉ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଇତାର ବି ବହୁତ ବଢିଆ ୟୁନିକ ଡିଜାଇନ ଟେ ଏଇଟା ଆସି ଯାଇଛେ। ଦେଖୁନ୍, ଏଇଟା ପିନ୍ଧିଲେ ବହୁତ ବଢିଆ ଲାଗବା ଏଇ ଶାଢ଼ୀଟା। ଏଇଟା ଗୋଟେ light colour, light colour, deep colour ଯାହାକେ ପସନ୍ଦ। ଦେଖୁନ୍, ଦୁହି କଲର କମ୍ବିନେସନ ରେ ଆସି ଯାଉଛେ ଏଇଟା। ଆର ରେଡ କଲର ର ଏଇଟା ବର୍ଡର ଅଛି, ଏଇଟା ବି ଛଅ ବର୍ଡର ରେ ଆସି ଯାଉଛେ। ଆଉ ତାର ଆଞ୍ଚଲଟା, ଆଞ୍ଚଲ ଡିଜାଇନଟା ଦେଖୁନ୍, ଛୋଟ ଛୋଟ ଫୁଲ ରେ ଆଞ୍ଚଲ ଡିଜାଇନଟା ଅଛି। ଦେଖୁନ୍, ଏଇଟା ଗୋଟେ ଆସିଗଲା ପୁରା। ଏଇଟା ଗୋଟେ ଡବଲ ସପ୍ଟାରେ ଅଛି ନା? ଡବଲ ସପ୍ଟା। ଏଇଟା ଲହରୀ ସପ୍ଟା ଅଛି, ଆଉ ଏଇଟା ଗୋଟେ ୟୁନିକ ଡିଜାଇନ ସପ୍ଟା ଅଛି ଦେଖୁନ୍। ମୟୂରରେ ପୁରା। ଆଞ୍ଚଲଟା ପୁରା ମୟୂରରେ ଡିଜାଇନ ଅଛି ନା? ଫୁଲ ବଡିଟା 3D pattern ରେ ଅଛି, ଫୁଲ ବଡିଟା ଦେଖୁନ୍। ସିଙ୍ଗଲ ବର୍ଡର ଉପରେ ବନା ହେଇଛେ। ସିଙ୍ଗଲ ବର୍ଡର ରେ, ମାଛ ବର୍ଡର ରେ ଏଇଟା ଅଛି, ସପ୍ଟା ଡିଜାଇନ ନାଇଁ କି? ଡବଲ ସପ୍ଟା। ଡବଲ ସପ୍ଟା। ଡବଲ ସପ୍ଟା ଅଛି। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ଡିଜାଇନ ତ ବହୁତ ଗର୍ଜିୟସ ଅଛି ଦେଖୁନ୍। ଆଞ୍ଚଲ ଡିଜାଇନଟା। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ଡବଲ ସପ୍ଟାରେ ଫୁଲ ବଡିଟା ଅଛି। ତାର ବାଦ ଏଇଟା ଗୋଟେ ଆସିଗଲା ଲାଇଟ କଲର ରେ ଦେଖୁନ୍, ଲାଇଟ କଲର ରେ ଟ୍ରିପଲ ସପ୍ଟା ଅଛି। ଟ୍ରିପଲ ସପ୍ଟା। ଆଉ ଏଇଟା ହଉଛି ତାର ଆଞ୍ଚଲଟା ଦେଖିଦଉନ୍, ମୟୂର ଡିଜାଇନ ରେ ଆଞ୍ଚଲଟା ଅଛି। ଫୁଲ ବଡିଟା ଲାଇଟ କଲର ରେ ଟ୍ରିପଲ ସପ୍ଟା, କଲର ତ ବହୁତ ବଢିଆ ଲାଗୁଛି। ଆଉ ସପ୍ଟା ଡିଜାଇନ ବି ପୁରା ୟୁନିକ ଅଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା। ଏଇଟା ବି ଡବଲ ସପ୍ଟା ନେ, ପୁରା ୟୁନିକ ଡିଜାଇନ ର ସପ୍ଟା ଅଛି। ପୁରା ଲେଟେଷ୍ଟ କଲେକ୍ସନ ମାନେ ଦେଖୁନ୍ ଆସି ଯାଇଛେ ଆଜି। ଏଇଟା ଅଛି ହାଫ ରାଉଣ୍ଡ ଟେରାକୋଟା ଆଞ୍ଚଲଟା ଦେଖୁନ୍, ଆଞ୍ଚଲ ଡିଜାଇନ ବି ବହୁତ ସୁନ୍ଦର ଲାଗବା ପିନ୍ଧଲେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ହାଫ, ଏଇଟା ପୁରା ଡିଜାଇନର କଲେକ୍ସନ ମିତାଲ ଲାଗୁଛି ଦେଖୁନ୍। କଲର କମ୍ବିନେସନ ଏଇଟା ସେ ମିଲନ ସପ୍ଟା ବି ଅଛି, ଆଉ ସେ ଆର ସପ୍ଟା ମିତାଲ କାମ ହେଇଛେ ନେ। ଏଇଟା ହଉଛି ଆଞ୍ଚଲଟା, ଛୋଟ ଛୋଟ ମୟୂରରେ ଅଛି। ଆଉ ଏଇଟା ବକ୍ସ ପ୍ୟାଟର୍ନ ରେ ଅଛି ଦେଖୁନ୍, ଫୁଲ ବକ୍ସ ପ୍ୟାଟର୍ନ ରେ ପୁରା ୟୁନିକ୍ ଡିଜାଇନ ଅଛି ଦେଖୁନ୍। ଏନ୍ତା କଲେକ୍ସନ ତ କାହିଁ ନାଇଁ ଦେଖିଥିବେ। ଏଇଟା ପାଞ୍ଚ ବର୍ଡର ବାଲା ଅଛି ନା? ପାଞ୍ଚ ବର୍ଡର। ଦେଖୁନ୍, ପାଞ୍ଚ ବର୍ଡର ରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ଗୋଟେ ଡବଲ ସପ୍ଟା ରେ ଅଛି। ବ୍ଲୁ ରେ। ଏଇଟା ଛଅ ବର୍ଡର ବାଲା, ତଲେ ଚାର ଉପରେ ଦୁଇ। ବ୍ଲୁ କଲର ରେ ଅଛି ଦେଖୁନ୍, ବ୍ଲୁ ଆଉ ରେଡ ର କମ୍ବିନେସନ ରେ ଅଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବି ଡବଲ ସପ୍ଟା ଉପରେ ଅଛି। ଏଇଟା ଅଛି ଦେଖୁନ୍। Pink colour. Pink colour ରେ। ପିଙ୍କ କଲର ରେ ଅଛି, ବ୍ଲୁ ର କମ୍ବିନେସନ। ଏଇଟା ହଉଛି ଆଁଚଲଟା ଡବଲ, ଏଇଟା ମୟୂର ରେ ଅଛି, ସିଙ୍ଗଲ ମୟୂର ରେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍, ଡବଲ ସପ୍ଟା ରେ ଅଛି। ଭିଡିଓ ରେ ଦେଖା ହେଇଥିଲା, ବାକି ଇଟାର ଆଉ କଲେକ୍ସନ ଦେଖୁନ୍ ବୋଲି ମତେ ଆଭେଲେବଲ ନାଇଁ ଥାଇ। ଏଇଟା? ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଏଇଟା ସେ 1 ଫୁଟିଆ ବର୍ଡର ରେ ଅଛି ନା? ହଁ। ଆଜିକାଲି ଏଇଟା ତ ବହୁତ ଚାଲିଛି। ହଁ। ଇ ବର୍ଡର ବାଲା। ଏଇଟା ଷ୍ଟକ୍ ନାଇଁ ରହି ପାରବା। ଏଇଟା? ଏଇଟା ଷ୍ଟକ୍ ରହି ନାଇଁ ପାରବା, ବାକି ବହୁତ ବଢିଆ କଲେକ୍ସନ ଟି ଏଇଟା ଅଛି ଦେଖୁନ୍। ଯେତେ ଜଲଦି ହଉଛି ଆପଣ ମାନେ ଅନଲାଇନ ଅର୍ଡର କରୁନ୍, ଜଲଦି ଜଲଦି ବୁକିଂ କରିଦଉନ୍, ନାହେଲେ ବହୁତ ଜଲଦି ଇନୁ ଷ୍ଟକ୍ ଆଉଟ ହେଇଯାଉଛି। ଏଇଟା ଗୋଟେ ଦେଖ। ଏଇଟା ଆସିଗଲା ଦେଖୁନ୍, ଏଇଟା ବି ଛଅ ବର୍ଡର ବାଲା ନେ? ପୁରା ଡିଜାଇନର ପୁରା କାମ ହେଇଛି ଶାଢୀରେ ଦେଖୁନ୍। ଏଇଟା ହଉଛି ଫୁଲ ବଡିଟା, ଡବଲ ମୟୂର, ଡବଲ ହାତୀରେ ଅଛି, କେନ୍ତା ଡିଜାଇନ ଅଛି ଦେଖୁନ୍, ପୁରା ଡ୍ର କଲା ମିତାଲ କାମ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା, ଏଇଟା ଅଛି ଛଅ ବର୍ଡର ବାଲା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ତାର ବାଦ ଏଇଟା ମେରୁନ ରେ ରେଡ। ମେରୁନ ରେ ରେଡ ର କମ୍ବିନେସନ। ଏଇଟା ସପ୍ଟା ଡିଜାଇନ ବି ଦେଇଛି ଦେଖୁନ୍। ଏ ସେ କଟନ ପାଟ ଡିଜାଇନ ଯେନ୍ତା ଅଛି, ଥିସି ହେନ୍ତା ଅଛି ପୁରା ଦେଖୁନ୍। ଏଇଟା ହଉଛି ଆଁଚଲଟା। ଆଁଚଲର ଡିଜାଇନ ବି ଫୁଲ ଡିଜାଇନ ରେ ଆଁଚଲଟା ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଗମଲା ଡିଜାଇନ ରେ ଅଛି ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ୟେଲୋ କଲର ରେ। ଅସ୍ପିନି ଆସିଗଲା ୟେଲୋ କଲର ରେ। ଏଇଟା ବି ତ ବହୁତ ଚାଲିଥିସି। ଏଇଟା ରେଡ କଲର ର ଆଁଚଲଟା ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଟାର ହ୍ୱାଇଟ କଲର ଫେର ଅଛି, ବ୍ଲାକ କଲର ଫେର ଆସବା। ଏଇଟା ହ୍ୱାଇଟ କଲର ଅଛି। ଆଉ ବ୍ଲାକ କଲର? ବ୍ଲାକ ଫେର ଆସବା। ବ୍ଲାକ ବି ଆସି ଯାଉଛି ନା? ତିନିଟା କଲର ଏଇଟା ଅଛି। ତିନିଟା କଲର ଅଛି। ଆଉ ରେଡ କଲର ଏଇନା ମିଲି ପାରବା? ରେଡ କଲର ତ ନାଇଁ ନ ଆଭେଲେବଲ, ବାକି ଯଦି ଅର୍ଡର କରବେ ବୋଇଲେ ଆମେ ଆଭେଲେବଲ କରିଦେମୁ। ହଁ, କିଛି ଅସୁବିଧା ମିଲିଯିବା। ମିଲିଯିବା। ସପ୍ଟା ଡିଜାଇନ ରେ ଦେଖୁନ୍। ମାଛ ବର୍ଡର। ଏଇଟା ଅଛି ମିଲନ ସପ୍ଟାରେ ନା? ମିଲନ ସପ୍ଟାରେ। ମିଲନ ସପ୍ଟାର କଲେକ୍ସନ ଦେଖିଦଉ। ଏଇଟା ହଉଛି ଚଉଡ଼ା ବର୍ଡର ରେ ପୁରା ଅଛି। ଏଇଟା ହଉଛି ଆଁଚଲଟା ଆଉ ଫୁଲ ବଡିଟା ଦେଖୁନ୍। ମିଲନ ସପ୍ଟାରେ ଏଇଟା ରେଡ ଆଉ ଏଇଟା ମେରୁନ କଲର କମ୍ବିନେସନ ରେ ଅଛି। ଦେଖୁନ୍। ଏଇଟା ଗୁଟେ। ତାର ବାଦ ଏଇଟା ଗୁଟେ। ଏଇଟା ତ ବହୁତ ଡିମାଣ୍ଡ ଇହାଦେ। ଏଇଟା? 3D ରେ, ହଁ। ଆ ଦେଖ। ଏଇଟା ଦେଖୁନ୍, 3D କାମ ହେଇଛି ନେ, ପୁରା ସପ୍ଟା ଡିଜାଇନ ରେ, ବର୍ଫି ଡିଜାଇନ ରେ ଅଛି ଦେଖୁନ୍। ଗୁଟେ ପ୍ଲେନ ଅଛି ଆଉ ଗୁଟେ ସପ୍ଟା ଡିଜାଇନ ରେ ଅଛି। ଏଇଟା ହଉଛି ଆଁଚଲଟା, ମାଛ ଡିଜାଇନ ରେ ପୁରା ଅଛି। ଆଉ ଏଇଟା ହଉଛି ଦେଖୁନ୍, ଫୁଲ ବଡିଟା ଦେଖିଦଉନ୍। ଡିଜାଇନଟା ବି ବହୁତ ବଢିଆ ଲାଗୁଛି। ଏଇଟା ଗୋଟେ। ତାର ବାଦ ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ ୟୁନିକ୍ ଡିଜାଇନ ସପ୍ଟା ଦେଖୁନ୍। ଇ ସପ୍ଟା ଡିଜାଇନ ତ ବହୁତ ବଢିଆ ଲାଗବା। ଇନର କଲେକ୍ସନ ମାନେ ଦେଖୁନ୍ କେତେ ବଢିଆ ବଢିଆ ଅଛି ଯେ। ଏଇଟା ହଉଛି ଆଁଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା କଫି କଲର, ମେରୁନ କଲର ରେ ଅଛି ନା? ହଁ, ମେରୁନ ରେ ବ୍ଲାକ, ବ୍ଲାକ। ଆଉ ଏଇଟା ସପ୍ଟା ଡିଜାଇନ, ୟୁନିକ୍ ଡିଜାଇନ ସପ୍ଟା ପୁରା ଅଛି ଦେଖୁନ୍। ଏଇଟା ଗୋଟେ ସପ୍ଟା ଉପରେ ଆସବା ଦେଖୁନ୍। ଏଇଟା ଗୋଟେ ଡବଲ ସପ୍ଟାରେ ଅଛି ଦେଖୁନ୍। ଡବଲ ସପ୍ଟାରେ ପିଙ୍କ, ବେବି ପିଙ୍କ ସାଙ୍ଗେ ବ୍ଲୁ ର କମ୍ବିନେସନ ଅଛି ନା କି? ଦେଖୁନ୍, ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି, ୟୁନିକ୍ ଡିଜାଇନ ସପ୍ଟା ବି ପୁରା ଏଇଟା ଦେଇ ଦେଇଛେ। ଯାହାକେ ଯେନ୍ଟା ଭଲ ଲାଗୁଛେ, ସ୍କ୍ରିନଶଟ ନେଇକରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲେକ୍ସ ହଉଛେ, ହେନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ମିଲିଯିବା। ଏଇଟା ଗୋଟେ ଦେଖୁନ୍, ଡବଲ ଲହରୀ ସପ୍ଟାରେ। ଡବଲ ଲହରୀ ସପ୍ଟାରେ ଅଛି, 3D print ରେ ଅଛି ଦେଖୁନ୍। 3D pattern ରେ ପୁରା ଅଛି ଶାଢୀଟା। ଆଉ ଏଇଟା ହଉଛି ଆଁଚଲଟା। ଆଁଚଲ ଡିଜାଇନଟା ଦେଖୁନ୍, ପୁରା ୟୁନିକ୍ ଅଛି। ଏଇଟା ମଝିରେ ଏଇଟା ଗୁଟେ ଝୁଣ୍ଟି ଅଛି, ଆଉ ସାଇଡ ରେ ଅଧା ଝୁଣ୍ଟି ଅଛି, ଏଇ ସାଇଡ ରେ ଅଧା ଅଛି ଦେଖୁନ୍। ତାର ବାଦ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍, ଏଇଟା କଲର ଅଛି, ଏଇଟା ଡିଜାଇନ ଅଛି। ତାର ଏଇଟା ଗୋଟେ ଆସବା। ଏଇଟା ଦେଖୁନ୍, ଇ ଶାଢୀର କଲର କମ୍ବିନେସନ ତ ବହୁତ ବଢିଆ ଅଛି। ପର୍ପଲ ସାଙ୍ଗେ ଏଇଟା ଅଛି ଦେଖୁନ୍, କପର ସଲଫେଟ ନାଇଁ, ଜାମ୍ବୁ କଲର ରେ ଅଛି ଆଁଚଲଟା। ହଁ, ଆଁଚଲଟା। ଆଉ ଫୁଲ ବଡିଟା ଟିକେ ଦେଖିଦେବା। ଏଇଟା ହଉଛି ଫୁଲ ବଡିଟା ଦେଖିଦେବ। ଏଇଟା ଡବଲ ସପ୍ଟା, ପୁରା ୟୁନିକ୍ ଡିଜାଇନ ସପ୍ଟା ବି ତ ଦେଇଛି ଦେଖୁନ୍। ଆଉ ଏଇଟା ଡବଲ, ଏଇଟା ଚଢ଼େଇ ମାନେ ଅଛି ନା, ଶୁଆ ମାନେ। ଡବଲ ଶୁଆରେ ଅଛି ଦେଖୁନ୍। ଏଇଟା ଅଛି ଡବଲ ଶୁଆ, ଏଇଟା ଡବଲ ମୟୂରରେ। ପ୍ଲେନ ଉପରେ। ଏଇଟା ପ୍ଲେନ ଉପରେ ଦେଖୁନ୍। 1 ଫୁଟିଆ ବର୍ଡର ଏଇଟା ପ୍ଲେନ ରେ ଆସିଗଲା। ପ୍ଲେନ। ଏଇଟା ତ କାହିଁ ନା ଦେଖିଥିବେ ଦେଖୁନ୍। ଇ ଡିଜାଇନଟା କେତେ ସୁନ୍ଦର ଲାଗବା ଯେ। ଏଇଟା ହଉଛି ଆଁଚଲଟା। ମୟୂର ଡିଜାଇନ ରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଫୁଲ ବଡିଟା। ଆପଣ ମାନେ ଇନୁ ଫୁଲ ବଡିରେ ୱାର୍କ ଦେଖିଥିବେ, ଏଇଟା ବାକି ପ୍ଲେନ ରେ ଆସିଗଲା ଦେଖୁନ୍। ପୁରା ଅଫିସିଆଲ ପ୍ୟାଟର୍ନ ଟି, ଆପଣ ମାନେ ଯାହିଁ ବି ଏଇଟା ପିନ୍ଧିକି ଯିବେ, ବହୁତ ବଢିଆ ଲାଗବା ଏଇଟା। Official pattern. ଏଇଟା ଗୋଟେ ଦେଖୁନ୍। ତାର ବାଦ ପିଙ୍କ କଲର ରେ। ବେବି ପିଙ୍କ ରେ ଆସିଗଲା। ବେବି ପିଙ୍କ ରେ ଏଇଟା ଗୋଟେ ୟୁନିକ୍ ଡିଜାଇନ ଟି, ଡବଲ ସପ୍ଟା ଅଛି, ଦୁହି ସପ୍ଟାର ମଝିଟା ଲହ ଡିଜାଇନ ଟି ଅଛି ଦେଖୁନ୍। ଆଉ ଏଇଟା ଗମଲା ଡିଜାଇନ ରେ ଫୁଲ ବଡିଟା ଅଛି। ଏଇଟା ଆସିଗଲା ତାର ଆଁଚଲଟା ଦେଖୁନ୍। ଆଁଚଲଟା ଅଛେ ସିଂହ ଡିଜାଇନ ରେ। ଇନୁ ତ ଆଉ ବି ବହୁତ ସାରା କଲେକ୍ସନ ଅଛେ। ଇନୁ ଅଛେ ଧୁତି ଗାମଛା ଠାନୁ ଆରମ୍ଭ କରି ଥାନ କପଡ଼ା, ଇନୁ ଆସି ଯାଉଛେ ପାଟ କଲେକ୍ସନ। ଏଟା ଦେଖୁନ୍, ବହୁତ ସାରା କଲେକ୍ସନ ଅଛେ। ଇନୁ ବି ଶାଢ଼ୀ ମାନେ ଶୋ କରା ହେଇଛେ, ଦେଖୁନ୍। ବେଡସିଟ ଆସବା, ସବୁ ଆସବା। ବେଡସିଟ ବି ଆସି ଯାଉଛେ ଇନୁ ନା। ତାର ବାଦ ଇନୁ କମ ହାଇ ରେଟ ର ଶାଢ଼ୀ ଅଛେ, ତାପରେ କମ ରେଟ ର ଶାଢ଼ୀ ରୁ ନେଇକରି ହାଇ ପ୍ରାଇସ ତକ ସବୁ। ବିହାଘରିଆ ସାମାନ ଟୋଟାଲ ମିଲିଯିବା। ସବୁ ମିଲିଯିବା ନା, A to Z ସବୁ ମିଲିଯିବା। ସବୁ ମିଲିଯିବା। ଇନୁ ଧୁତି ଗାମଛା ବି ଆସି ଯାଉଛେ, ବକ୍ସ ଶାଢ଼ୀ ବି ଇନୁ ଆସି ଯାଉଛେ, ଦେଖୁନ୍। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।